ହ୍ୟାଲୋ ଫ୍ରେଣ୍ଡସ୍, କାଲି ଦେଇଥିଲି ଆପଣମାନଙ୍କୁ ଭାଇଜୁତିଆର ଅଧା ଭିଡିଓ, ଆଉ ଆଜିକା ଅଧା ଦେଇ ଦଉଛେଁ ନା। ବହୁତ ଲମ୍ବା ହେଇଯାଏସି ଭିଡିଓ, ବେଲେ ଅପଲୋଡ଼ କରବାର୍କେ ବି ବହୁତ ଟାଇମ୍ ହେଇଯାଏସି, ବେଲେ ଅଧା ଅଧା କରିଦେମି ବୋଲି ଭାବଲି। ଏଟା ମୋର୍ ଝିଆରୀ ତାକର୍ ଭାଇମାନଙ୍କୁ, ଦାଦାମାନଙ୍କୁ ସମସ୍ତଙ୍କୁ ଦୁବ୍ ବାନ୍ଧୁଛନ୍। ଆଉ ନା ମୁଇଁ ମୋର୍ ମା ଘରକେ ନି ଯାଇ, ଆଉ ମୋର୍ ଝିଆରୀ ମୋର୍ ପୁଅ ଦୁଇଟାକେ ବାନ୍ଧସନ୍, ଆଉ ଗୁଟେ ଝିଆରୀ ବି ଉପାସ ରହେସନ୍ ମୋର୍, ତାପନେ ନି ଆସି। ମୋର୍ ତିନିଟା ଝିଆରୀ ବିହା କଲୁନ, ଆଉ ଦୁଇଟା ନି ଆସି। ଆଉ ମୋର୍ ଡେଢ଼ ଶାଶ୍ ବି ଉପାସ ରହେସନ୍, ବେଲେ ଆୟୁଷ୍ର ବାପାକେ ଦୁବ୍ ବାନ୍ଧସନ୍, ବେଲେ ନା ଇନ ବହୁତ ଟାଇମ୍ ହେଇଯାଏସି, ହେଥିର୍ଲାଗି ମୁଇଁ ମୋର୍ ମା ଘରକେ ନି ଯାଏ। ଆଉ ମୋର୍ ମା ଘରକେ ମୁଇଁ ପଛେ ଯାଏସି, ଆଉ ମୋର୍ ଦାଦାମାନଙ୍କୁ ଦୁବ୍ ବାନ୍ଧସି ମୁଇଁ, ଆଉ ମୋର୍ ଭାଇକେ ଦୁବ୍ ବାନ୍ଧସି। ତ ମୁଇଁ ଫେର୍ ଆମର୍ ଗାଁ ଗଲେ ଆପଣମାନଙ୍କୁ ମୋର୍ ଦାଦା ଭାଇମାନଙ୍କୁ ଦୁବ୍ ବାନ୍ଧବି ଯେ ବି ଦେଖାମି ଫ୍ରେଣ୍ଡସ୍। ତ ଏଟା ଦେଖୁନ୍, ସବକେ ବାନ୍ଧୁଛନ୍, ତାକର୍ ବହେନ୍ମାନଙ୍କୁ ବି ବାନ୍ଧସନ୍ ଦୁବ୍। ଆଉ ଜମା ହେଇଛନ୍ ଭାଞ୍ଜି ଛୁଆମାନେ, ଭଞ୍ଜାମାନେ, ଆଉ ମଜା ଲାଗୁଛେ ପୁରା। ଆଉ ଦେଖାମି ମୁଇଁ ସମସ୍ତଙ୍କୁ ଭିଡିଓ ଥି। ବାକି ନା ମୁଇଁ ମୋର୍ ମା ଘରନୁ ଆସ୍ମି ଆଉ ଏକାସରେ ଭିଡିଓ ବନାମି କହୁଛେଁ, ବାକି ଆସ୍ବାର୍କେ ପଲେଇଥିବେ ନ କି ଥିବେ ଯେ ବି କହି ନି ପାରେ, ବନାମି ବୋଲି ତ ଭାବୁଛେଁ। ଆଉ ଇଟା ନା ବହୁତ ସାରା ଖୁରି କିନା ଥିଲା, ଦୁବ୍ ଦୁବା ବାନ୍ଧି ଦେଲେ ମୋର୍ ଝିଆରୀ। ଏଇଟା ମୁଇଁ ଆସ୍ଲି ଆମର୍ ଘରକେ। ମୁଇଁ ତ ରାତିକୁ ବାନ୍ଧି ଦେଇଥିଲି, ଦେଖିଲେ ଡ୍ୟୁଟି ଯିବାର ଥିଲା ସେ ଦାଦା ଘରର୍ ବେଲେ, ତ ଖୁରି କିନାକେ ମାଜି ଦେଲି, ବହୁତଟେ ସାରା ଥିଲା। ତ ଇଟା ଦେଖୁନ୍, ବନ୍ଧାକୋବିର ଶାଗ୍ ଆଉ ବାଇଗନ୍ ପାତଲଘଣ୍ଟା କୁକର୍ରେ ସିଝେଇ ଦେଇଛେଁ। ଆଉ ମୁଇଁ ଇଟା ଛୁଡ଼ଉଛେଁ ବାଦାମ। ବାଦାମ ଲଗେଇକରି ପୁରା ରାନ୍ଧି ଦେଲେ ନା ଟେଷ୍ଟି ପୁରା ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ଆଉ ପୁରା ଲଦର ବଦର ହେସି ଶାଗ୍ଟା, ନରମ୍ ହେଇଯାଏସି ପୁରା, ଭଲ୍ ଲାଗ୍ସି। ଆଉ ଜହ ନି ଦିଏଁ, କମ୍ ହିସାବରେ ଦେମି, ଜହ ଦେଲେ ବି ଭଲ୍ ନି ଲାଗେ। ଏଇଟା ଦେଖୁନ୍, କଇଁଛ ଗୁଟେ ଆନିଥିଲେ, ତ ଇଟା ଆମର୍ କୁଆନେ ଛାଡ଼ମୁ କହୁଛନ୍, ଆଉ ଇଟା ତାକେ ଛାଡ଼ୁଛନ୍। ତାପରେ ଇଟା ଦେଖୁନ୍ ଶୁଖୁଆ, କେତେ ଛୋଟ୍ ଛୋଟ୍ ଶୁଖୁଆ ଦେଖୁନ୍। ଇଟା ଦେଇଛନ୍ ମତେ ସେ ଆମର୍ ଘର୍ ପାଖର୍ ନାନୀ ଗୁଟେ, ବେଲେ ଶୁଖେଇ ଦେଇଥିଛେଁ ଏଟା, ଶୁଖିଗଲେ ଫେର୍ ରଖିଦେମି। ତ ସିଝି ଯାଇଥିଲା ଠିକ୍ ମୋର୍ କୁବି ଶାଗ୍, ସେଦି କଇଁଛ ଛାଡ଼ବାର୍କେ ଆଉ ସେ ଶୁଖୁଆ ଶୁଖାବାର୍କେ, ତ ମୁଇଁ ଏଛିନି ଶାଗ୍କେ ଖଡି ଦେଲି। ଆଉ ଦେଖିଲେ ତେଲ୍ ଦେଇକରି ସୁର୍ଷୋ ଦେଇଦେଲି, ତାପରେ ଶାଗ୍ ଆଉ ବାଦାମ ଦେଇଦେଲି। ବାଦାମକେ ଆଗରୁ ଦେଇଦେବେ ଆଉ ଘାଣ୍ଟି ଦେବେ ବି ଟିକେ, ଆଉ ପଛେ ଶାଗ୍ ଦେଲେ ବି ହେସି, ଆଉ ପହେଲାରୁ ଶାଗ୍ ଦେଇଦେବେ ଆଉ ବି ବାଦାମକେ ଦେଲେ ହେଇଯାଏସି। ଦେଖୁନ୍, ପୁରା ବଢ଼ିଆ ସେ ଲଦର ବଦର ହେଇଗଲା, ପୁରା ନରମ୍ ହେଇଯାଏସି ଆଉ ବଢ଼ିଆ ହେସି। ତ ହେଇଗଲା ମୋର୍ ଶାଗ୍। ତାର୍ ପରେ ମୁଇଁ ରାନ୍ଧି ଦଉଛେଁ ଇଟା ତରକାରୀ ଟିକେ, ଫୁଲକୁବି, ଆଲୁ, ଝୁନଗା, ପୁଟଲ୍ ମିଶେଇ କରି ଆଉ ଗୁଡ଼୍ ମସଲା ଦେଇକରି ରାନ୍ଧୁଛେଁ। ଗରମ ମସଲା, ମାନେ ଗରମ ମସଲା ଆଉ ହଲ୍ଦି ପାଉଡର, ମିର୍ଚା ପାଉଡର ଦେଇକରି ତାକେ ଟିକେ ଇଟା ବନେଇଦେଲି ମୁଇଁ ତରକାରୀ। ତାର୍ ବାଦ୍ ଟିକେ ଶୁଖୁଆ ଶୁଖି ଯାଇଥିଲା ବେଲେ ଡବା ଥି ମୁଇଁ ଭରିଦେମି। ବାକି କେତେ ଦିନ ଖାଏମୁ ଶୁଖୁଆ ଯେ କିଏ ଜାନେ। ଆମେ ତ କାର୍ତ୍ତିକ ମାସ ଆଇଲେ ଫେର୍ ବନ୍ଦ କରିଦେସୁଁ। ଦିନେ ହଉ, 2 ଦିନ ହଉ, ଯେତ୍କି ଟାଇମ୍ ମିଲବା କହୁଁ ତ ଖାଏବାର୍ ବାର୍ରେ ଖାଏମି। ବାକି ଥିବା ଯଦି ଭଲ୍ ରହେବା ବେଲେ କାର୍ତ୍ତିକ ସରଲେ ଫେର୍ ଷ୍ଟାର୍ଟ ହେବା। ଆଉ ବଢ଼ିଆ ଲାଗ୍ସି ଇଟା ପୁରା। ଟମାଟର, କଞ୍ଚା ମିର୍ଚା ଥି ଚୁଟ୍ ଚୁଟେଇ ଦେବ ଏନ୍ତା ଶୁଖୁଆ ଝୁରି। ପୁରା ଛୁଟ୍ ଛୁଟ୍ଟା ଅଛେ, ପୁରା ସଫା ଅଛେ, ଭଲ୍ ଅଛେ। ତ ମୁଇଁ ଇଟା ରଖିଦେମି ଏଛିନି ଡବା ଥି। ଆଉ ଆପଣମାନେ ଶୁଖୁଆ ଖାଏସନ୍ କି ନି ଯେ କମେଣ୍ଟ କରବେ। ଆୟୁଷ୍ର ବାପା ତ ବିଲକୁଲ ନି ଖାଅନ୍, ଆଉ ମତେ ଗନ୍ଧୁଛେ କହେସନ୍। ବାକି ମୁଇଁ ଖାଏସି, ଖାଏସିଟା ଖାଏସି କହିଦେଲେ କାଣା ହେସି? ଲୁକି ଲୁକି ଖାଏବ ଆଉ ପଛେକା କହେବ ଯେ ନି, ମୁଇଁ ନି ଖାଏ ବଏଲେ ହେଟା ଭଲ୍ ନି। ମୋର୍ ହିସାବରେ ମୁଇଁ ଖାଏସି ସବୁ, ଖସି ମାଂସ, କୁକୁଡ଼ା ମାଂସ, ଅଣ୍ଡା, ଶୁଖା ଝୁରି, କଞ୍ଚା ଝୁରି ସବୁ ଖାଏସି ମୁଇଁ। ଯେନ୍ଟା ଖାଏବାର୍ କଥା କହୁଁ ତ ସେଟା ଖାଏସି। ଆମର୍ ଘରର୍ ବିଲେଇ ଏ ମୁଇଁ, ସବୁଟା ଖାଇଦେସି। ଆଉ ଏଇଟା ମୁଇଁ ଦେଇ ଦେଇଛେଁ ଫଟୋ ମାନେ। ତ ଫ୍ରେଣ୍ଡସ୍, ମୋର୍ ଭିଡିଓ ମାନେ ଆପଣମାନଙ୍କୁ କେନ୍ତା ଲାଗୁଛେ ନିଶ୍ଚୟ କମେଣ୍ଟ କରି ଜଣାବେ। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।